ନଈ ବଢ଼ି ହେଲେ ଲୋକମାନେ ଗଛ୍ କାଠ୍ ଘିଚସତ୍, ହେଲେ ମୁଇଁ ଗୁଟେ ପଲା ଘିଚି କରି ଏତେ ଖୁସ୍। ଜୁହାର ଜୟ ଜଗନ୍ନାଥ ଦାଦା ଭାଇ ନାନୀ ମାନେ, ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ କେ। ପରବର୍ତ୍ତୀ ବ୍ଲଗ ରେ ଦେଖିଥିବ, ନଈରେ ଭରପୁର ପାଣି ଚାଲୁଥିଲା, ଆଉ ବର୍ତ୍ତମାନ ନଈ ବଢ଼ି ହେଇ ସାରିଛି। ମୁଇଁ ବାହାରିଛେ ଆମର୍ ଖେତ୍ କେ। ବର୍ଷା ଦିନ ଇ ହାରା ଭରା ସିନ୍ କେ ଦେଖିକରି ଖୁସ୍ ଲାଗୁଥିସି ମନ୍ କେ। ଖେତ୍ କେ ଅଲରେଡି ଆସି ସାରଲି ନ। ବର୍ଷା ନାଇଁ ହେଉଥିଲେ ବି ଛତା ଗୋଟେ ଧରିକରି ଆସବାଟା ମୋର୍ ଅଭ୍ୟାସ ନା। ଇଆଡ଼େ ନଜର ଟିକେ ମାର ତ, ହରା ଭରା କେ ହ୍ୱାଇଟ୍ କରି ଆସଲା ଯେ। ମୋର୍ ଜାଣବାରୁ ମିନିମମ୍ 18-19 ଘଣ୍ଟା ବର୍ଷା ହେଇଛେ। ସେ ବର୍ଷାରେ ଏକା ଏନ୍ତା ହେଇଯାଇଛେ। ମୋର୍ କେଁଟା, କାହାର ବି ଆଶା ନାଇଁ ଥିର୍ ଯେ 18-19 ଘଣ୍ଟାରେ ନଈ ବଢ଼ି ହେଇଯିବା ବୋଲିକରି। ଇ ପାଣି କେ ଦେଖିକରି ନିଜକେ ଖୁସ୍ ଲାଗୁଛେ ଆଉ ଦୁଃଖ ବି ଲାଗୁଛେ। ଖୁସି ହେବାର କାରଣ ଇଟା ଯେ ଗତ 10-12 ବର୍ଷ ମୁଇଁ ନଈ ବଢ଼ି ନାଇଁ ଦେଖିଥାଇ, କିନ୍ତୁ ଆଜି ଦେଖୁଛେଁ। ଆଉ ଦୁଃଖର ବି କାରଣ ଇଟା ଯେ ଲୋକମାନେ ପଲା ମାରିଛତ୍, ଅଧା ରୋପେଇଛତ୍, ଆଉ ସେଥି ଭିତରେ ମୁଇଁ ବି ଜଣେ ଅଛେଁ। ମୁଇଁ ବି ରୋପେଇଛେଁ, ଆଉ ସେଥିରେ ନଈ ବଢ଼ି ହେଇଯାଇଛେ। ଲୋକମନ ତ ବେଶୀ କାଠ୍ ଘିଚସତ୍, ହେଲେ ମୁଇଁ ଗୋଟେ ପଲା ଘିଚିକରି ବେଶୀ ଖୁସି ହେଇଯାଉଥିସି। ସତା କି ଗୋଟେ ଚମ୍ପିୟନ ବାଗିର। ବେଡ଼ା ପୁଲିସ।